ବାହାରେ ତାର ଦିଶୁଛେ। ଅଲଗା ନାଇଁ, ଟୋକନ। ହ୍ୟାଲୋ ସାଙ୍ଗମାନେ, welcome to my YouTube channel। ଆଉ ଆଜିର୍ ଭ୍ଲଗ୍‌ଟା ଷ୍ଟାର୍ଟ କର୍ମା ଚାଲ ଆମର୍ ନୂଆ ଘରୁ। ମାନେ ଆମେ ସେ ଘର୍ ଛାଡ଼ିଦେଲୁ ନ, ଆଉ ଇଟା ନୂଆ ଘରକେ ଆଇଛୁଁ। ମାନେ ଆଜି ଏଖା ଆସ୍ଲୁ। ଆଉ ଦେଖ, ଆସ୍ଲାକେ ମା ଇନ ମହାପ୍ରଭୁ ଧରିକିରି ଆସିଥିନୁ, ମା ଆର୍ ମୁଇଁ ଆଗେ ସ୍କୁଟିରେ ବେଲେ ମା ମହାପ୍ରଭୁ ସବୁ ମାନେ ଯେନ୍ତା ପୂଜା କରସନ୍, ସବୁ ବଢ଼ିଆ ସେ ପୂଜା କରିଦେଲେ। ଆଉ ତାର୍ ପରେ ଆମର୍ ରଖା ରୁଖି ପୁରା ସବୁ ଷ୍ଟାର୍ଟ ହେଇଗଲା। ଆଉ ମୁଇଁ ସବକୁ ଦେଖଉଛେଁ ଆମର୍ ଘର୍ କେନ୍ତା ଦିଶୁଛେ ଯେ ଚାଲ, ମାନେ ଏତେ ସାମାନ ହେଇଯାଇଛେ କି ପୁରା ଘର୍ ଚାରିଆଡ଼େ ଖାଲି ସାମାନ, ମାନେ ଚାଲବାର୍ ଲାଗି ବି ରାସ୍ତା ନି ମିଲେ, ହେନ୍ତା ସାମାନ ଆମର୍ ଘରେ ହେଇଛେ। ତ ସବୁ ରଖାରୁଖି କର୍ମା। ଆଉ ଚାଲ, ମୁଇଁ ଟିକେ ଦେଖେଇ ଦଉଛେ ଆମର୍ ଘର୍ କେନ୍ତା ଦିଶୁଛେ ଯେ। ଦେଖ, ଏଇଟା ପୁରା କିଚେନ୍ ଏରିଆ। ଦେଖ, ପୁରା ସବୁ ଫୁଲ୍। ଇଟା ମା ବାପାର୍ ରୁମ୍, ଇନ ବି ସବୁ ଫୁଲ୍। ଇନ ବେଡ୍ ନି ଲଗାବା ତେଲେ ଏବେ ଲଗାବେ। ଆଉ ଇଟା ମାନେ ଟିକେ ଆଗରୁ ସାମାନ ଅନା ହେଇଥିଲା ବେଲେ ଇଟା ଦେଖ, ବେଡ୍ ବୁଡା ଲଗା ହେଇଛେ। ବାକି ଦେଖ, ଚାରିଆଡ଼େ ସାମାନ। ଇଟା ହେଲା ଆମର୍ ରୁମ୍। ତାରପରେ ଦେଖେଇ ଦଉଛେଁ ଏବେ ବଡ଼ ଘରର୍ ରୁମ୍, ମାନେ ଦିଦି ଦାଦା ଘରର୍ ରୁମ୍। ସେମାନଙ୍କର୍ ନ ବି ସାମାନ ଫୁଲ୍ ହେଇଯାଇଛେ। ଦେଖ, ପୁରା କେତେ ସାମାନ। ଆକ୍ଚୁଆଲିରେ ଘର୍ ମାନେ ଛାଡ଼ିକରି ସେନୁ ଆଇଛୁଁ ବୋଇଲେ ତ ସାମାନ ଏତେ ହେବା ଏଖା। ଦେଖ, ଅଧା ତ ଆମେ ଏନ୍ତା ବସ୍ତା ମାନକେ ଭରିକିରି ଆନିଥିନୁ, ଅଧା କାର୍ଟୁନ ମାନକେ ଭରିକିରି ଆନିଥିନୁ, ଏନ୍ତା ବ୍ୟାଗ୍ ମାନକୁ। ଦେଖ, ପୁରା ଚାରିଆଡ଼େ ସାମାନ। ଆଉ ଆମେ ଏତେ ଝଞ୍ଝଟ ଭିତରେ ତ ଖାନା ପିନା ବନେଇ ନି ହୁଏ, ଆଉ ଗ୍ୟାସ୍ ବି ନି ଲଗା ହେଇଥାଏ ବେଲେ ଇଟା ବାହାରୁ ଗୁଟେ ହୋଟେଲରୁ ଖାନା ଆନିଥିଲେ। ସେ ହୋଟେଲର ନାଁ ହେଲା ଆନନ୍ଦ ହୋଟେଲ, ବଲାଙ୍ଗୀରର ଅଛେ ସାଙ୍ଗମାନେ। ବହୁତ ଟେଷ୍ଟି ଖାନା ଲାଗ୍ସି ସେଥିର୍, ମାନେ ସେଥିର୍ ଖାନା ଏଖା ବହୁତ ଟେଷ୍ଟି। ଦେଖ, ଇଟା ଚିପ୍ସ ଆନିଥିଲେ, ଦାଏଲ, ଭାତ ଆଉ ଗୁଟେ ମିକ୍ସ ତରକାରୀଟା ଆନିଥିଲେ ଆର୍ ମସରୁମ ଚିଲି ଆନିଥିଲେ। ମସରୁମ ଚିଲିଟା ତ ମତେ ବହୁତ ଟେଷ୍ଟି ଲାଗଲା। ଦେଖ, ଏଇଟା ସମସ୍ତେ ଆମେ ମିଶିକିରି ଏଇଟା ଖାଉଥିନୁ। ଆଉ ମୋର୍ ତ ଜାନିଛନ୍ ମୁଇଁ ଭିଡ଼ିଓ ଟିକେ ଟିକେ ବନଉଥିସି ବୋଲି, ଏଇଟା ମୁଇଁ ଭିଡ଼ିଓ ବନେଇ ବନେଇ ଖାଉଥିଲି। ଆଉ ତାରପରେ ଆମେ ନିନି ଆର୍ ମୁଇଁ ଟିକେ ସନ୍ଧ୍ୟାରେ ସବୁ କାମ କୁମା ସାରିକିରି ବିଶାଲକେ ଯାଉଛୁଁ। ମାନେ ଏବେ ମୁଇଁ ରେଡ଼ି ହେଇଦେନିନ, ବିଶାଲକେ ଯିମୁ, କିଛି କିଛି ମାନେ ଘରର୍ ସାମାନ କିଣି ଆନମା ବୋଲିକିରି, ଆଉ ହୋମ୍ ଡେକୋର ସାମାନ ଯଦି ଭଲ୍ ଥିବା ବୋଇଲେ ଆନମା ବୋଲି ନିନି ଆର୍ ମୁଇଁ ଯାଉଛୁଁ। ଫାର୍ଷ୍ଟ ତ ଦେଖମୁ, ଆମକୁ କିଛି ସାମାନ ଦରକାର ଏବେ କେତେଟା, ମାନେ ପଟ୍ କେତେଟା ଆନମୁ ବୋଲିଥିନୁ, ଆଉ ମାନେ ଫୁଲ ଫୁଲା ଏନ୍ତା ଜଗାବାର୍ ଲାଗି। ଆଉ ବେଶୀ ଟାଇମ୍ ନାଇନ, ଆମର ତ ଛୁଟି ବି କମ୍ ଦିନ ବୋଲିକରି ନିନି ଆର୍ ମୁଇଁ ଏଇଟା ଟିକେ ମାର୍କେଟିଂ ବି ସାରି ଦଉଥିନୁ। ପହଲା ତ ମତେ ଗୁଟେ ପାୟଲ ଚେଞ୍ଜ କରବାର୍ ଥିଲା ବେଲେ ଇଟା ମୁଇଁ ଆସିଥିଲି ଅରୁନ୍ଧତୀକେ। ଦେଖ, କେତେ ସୁନ୍ଦର ସୁନ୍ଦର ପାୟଲ ମାନେ ଅଛେ। ଆଉ ମୋର୍ ପାଖେ ଅଛେ, ବାକି ମୁଇଁ ଡେଲି ୟୁଜ୍ ଲାଗି ଆଉ ଗୁଟେ ଆନମି ବୋଲିକିରି, ଇଟା ମୋର୍ ପୁରୁଣା ପାୟଲଟେ ଛିଡ଼ି ଯାଇଥିଲା ଯେନ୍ଟା, ସେଟା ଚେଞ୍ଜ କରିକିରି ଆନମି ବୋଲି ମୁଇଁ ଆସିଥିଲି। ବହୁତ ବଢ଼ିଆ ବଢ଼ିଆ ପାୟଲ ମାନେ ଅଛେ ଇନ, ଆଉ ଯେନ୍ଟା ଦେଖିଲେ ସେଟା ମନ୍ ଲାଗେ, ବାକି ମୁଇଁ ଗୁଟେ ଚୁଜ୍ କରିକି ନଉଛେ, ଆଉ ସେଟା ମୁଇଁ ଘରକେ ଗଲେ ଦେଖାମି ସାଙ୍ଗମାନେ। ତାରପରେ ଆମେ ଯାଉଛୁଁ ଏବେ ଇନୁ ସିଧା ରୂପକେ ଯିମୁ, ମାନେ କପଡ଼ା ଦୁକାନ ସେନକେ ଯିମୁ, ଆଉ ସେନୁ ଗୁଟେ ଶାଢ଼ୀ ନେବାର ଅଛେ। ଆଉ ଶାଢ଼ୀ କାହାର ଲାଗି ଭାବୁଥିବେ ନା, ମୋର୍ ଲାଗି ନେଇ ସେ, ମୁଇଁ ତ ପାୟଲ କିଣି ସାରଲି ନ, ମୁଇଁ ବହୁତ ଖୁସ୍ ଲାଗୁଛେ ପାୟଲ କିଣି ସାରଲି ବେଲେ। ଏବେ ଆମେ ଆମର୍ ଘରକେ କୁନୁଆ ଆଏବେ ବେଲେ ଆମେ ଦିଦି ଲାଗି, ମାନେ ଆମର୍ ନୂଆ ଦିଦି ଯେନ୍, ତାଙ୍କର୍ ଲାଗି ଗୁଟେ ଶାଢ଼ୀ କିଣି ଆଇଛୁଁ। ଇଟା ଦେଖ, କେତେ ସୁନ୍ଦର ସୁନ୍ଦର ଶାଢ଼ୀ ଅଛେ। ଆଉ ମତେ ରୂପର ଶାଢ଼ୀ ମାନେ ବହୁତ ସୁନ୍ଦର ଲାଗ୍ସି, ଆଉ ମୁଇଁ ପ୍ରାୟ ଇନୁ ଏକା କିଣସି। ଆଉ ମୋର୍ ସାବିତ୍ରୀ ବ୍ରତର ଶାଢ଼ୀ ବି ମୁଇଁ ଇନୁ ଏକା କିଣିଥିଲି। ବହୁତ ମାନେ ବଜେଟ୍ ଫ୍ରେଣ୍ଡଲି ବି ମିଲି ଯାଏସି ସବୁ କିଛି ବେଲେ ମତେ ହେଥିଲାଗି ଭଲ୍ ଲାଗ୍ସି। ଆଉ ଶାଢ଼ୀ ବି ଆମେ କିଣି ସାରଲୁନ, ଆମର୍ ସବୁ ସପିଂ ସରିଗଲାନ। ଏବେ ନିନି ଆର୍ ମୁଇଁ ଟାଇମ୍ ଟିକେ ଅଛେ ବୋଲିକିରି ଇଟା ଆମେ ବିଶାଲକେ ଯିମୁ ଏବେକା। ତ ବିଶାଲକେ ଗଲା ପରେ ଦେଖମା ସେନ କାଣା କାଣା କେନ୍ତା କେନ୍ତା ସାମାନ ମିଲୁଛେ ଯେ। ଶାଢ଼ୀ କିଣି ସାରଲୁନ, ଏବେ ଯାଉଛୁଁ। କେନିକେ ଯିମା? ବିଶାଲ। ବିଶାଲ ଯାଉଛୁଁ ସାଙ୍ଗମାନେ, ବଲାଙ୍ଗୀରର ବିଶାଲ। ନୂଆ ଘର ଲାଗି ଆମେ ଟିଭିରେ ସଜାମୁ, ଆମ ଟିଭି ସେଲ୍ଫକେ, ସେଥିର୍ ଲାଗି ଏଇଟା ଆଣିଛୁଁ। ଆଉ ସେ ହ୍ୟାଙ୍ଗିଂ ବାଲା ନାଇଁ ନ? ଦେଖମା। ହେଇଛେ 99 ସବୁ। କେନ୍ଟା? ହଁ, ପଛେ। ଯାହା ଲେଖା ହେଇଥିଲା। ଆରେ ସ୍ମୁଥ୍ ବାଲା। ଅଛେ ଯେ। ଏ ବଡ଼ ତ ଆନ ବୋଲବେ ଏଇଟା। କିନି କହ? ଏଟା କେନ ରଖଲେ ହେବା କହ ତ? ସାଙ୍ଗମାନେ, ବିଶାଲରେ ବି ଆମର୍ ସପିଂ ପାତି ସରିଗଲାନ। ଆଉ ଇଟା ମୁଇଁ ତଲର୍ ଫ୍ଲୋର୍‌କେ ଆସିକରି ସ୍କର୍ଟ ମାନେ ଟିକେ ଦେଖୁଥିଲି ଆଉ ସ୍କାର୍ଫ ମାନେ ଦେଖୁଥିଲି। ଏବେ ଯିମା ବିଲିଂ କରି ଆଉ ସିଧା ଯିମା ଘରକେ। ଆଉ ସାମାନ ପତର ବହୁତ ହେଇଗଲା ବେଲେ ଏବେ ଯାଉଛୁଁ ଆମେ ଇଟା ଘରକେ। ଆଉ ରାସ୍ତାରେ କିଛି ନି ଖାଇଲୁନ ନିନି ଆଉ ମୁଇଁ। ମାନେ ଏତେ ସାମାନ ଧରିକରି ଆଉ କେନେ ଅଟକିବ ଆର୍ ଖାଇବ? ଆଉ ରାସ୍ତାର ଭିଡ଼ିଓ ମୁଇଁ ଇଥିର୍ ଲାଗି ବନଉଥିନି ସାଙ୍ଗମାନେ, ଇନ ଗୁଟେ ପାର୍କଟେ ଖୁଲୁଛେ, ମାନେ ସାଇନ୍ସ ପାର୍କଟେ ଖୁଲୁଛେ। ଯେବେ ସେଟା ଓପନ୍ ହେବା ସେଥିର୍ ବି ଭ୍ଲଗ୍ ଦେଖମା। ଆଉ ଇଟା ଘରକେ ଆସିକରି ମୁଇଁ ମାକେ ସବୁ ସାମାନ ଦେଖଉଥିଲି। ଆଉ ଇ ଶାଢ଼ୀଟା ଆମେ ଆଣିଥିଲୁ ଦିଦିଙ୍କର ଲାଗି। ଆଉ ମୋର୍ ପାୟଲ ଏବେ ମାକେ ଟିକେ ଖୁଲିକରି ଦେଖଉଥିଲୁ, ମାନେ ସବୁ କିଛି ଆନଲା ପରେ ଇଟା ଦେଖଉଥିଲୁ। ଦେଖ, ମୋର୍ ପାୟଲଟା କେନ୍ତା ଦିଶୁଛେ ସାଙ୍ଗମାନେ, ମତେ କମେଣ୍ଟରେ ଜଣାବେ। ମୁଇଁ ଟିକେ ପିନ୍ଧିକରି ବି ଇଟା ଦେଖେଇ ଦଉଛେ। ବଢ଼ିଆ ଲାଗୁଛେ ନା? ମତେ ତ ବହୁତ ପସନ୍ଦ ଆସଲା। ତାରପରେ ମତେ ଭୋକ୍ କଲା ବେଲେ ଆର୍ ମୁଇଁ କାଣା କରମି, ରାସ୍ତାରେ ତ କିଛି ନି ଖାଇଲି ବେଲେ ଆସଲି ଆରୁ ଇଟା ମୁଢ଼ି ମିକ୍ସଚର ଟିକେ ବନାଲି, ସବକୁ ଟିକେ ଟିକେ ଦେଲି, ତାରପରେ ମୁଇଁ ଖାଇଲି। ସୋ ଆମର୍ ଦିନଟା ଏନ୍ତାରେ କଟିଥିଲା। ସପିଂରେ ଏକା ଦିନ ପଲେଇ ଗଲା, ସୋର୍ ନି ମିଲଲା। କାଁ କର୍ମା, ଟାଇମ୍ କମ୍ ଅଛେ, ଛୁଟି ବି ସରିଯିବା, ସେଥିର୍ ଲାଗି। ଆଉ ଭ୍ଲଗ୍ ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବେ। ବାଏ ବାଏ, ଦେଖା ମାନେ।